ସହିତ ଅଛେ, ସ୍କର୍ଟ ବର୍ଡରର ଡିଜାଇନ ପଲେଇ ଆସୁଛେ, ଭାୟୋଲେଟ ସହିତ ରୟାଲ ବ୍ଲୁର କଲର କମ୍ବିନେସନ। ପ୍ରାଇସଟା କେତେ ଆସବା କି? ଏଟା 4000 ଟଙ୍କା ପଡ଼ବା। ମାତ୍ର 4000 ଟଙ୍କାରେ। ବିଶ୍ୱାସ ନା ଲାଗବା, ଦେଖୁନ୍, ପାଟର ଧଡ଼ି କରା ହେଇଛେ, ସେଟା ବି ଡବଲ ବର୍ଡର। ଆଉ 4000 ଟଙ୍କାରେ ଖାସ୍ ମିଲୁଛେ ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ନୁ। ତାର ଫୁଲ ବଡିଟା ଦେଖମା। ଫୁଲ ବଡି। ଏଟା ଫୁଲ ବଡିଟା ଆସବା। ୟୁନିକ୍ ଶାଢ଼ୀ କଲେକ୍ସନ ଦେଖମା କହୁଛି। ଆପଣ ଶୁଭ କାର୍ଯ୍ୟ ଲାଗି ଇନୁ ତାର ମାନେ ଯେନ୍ତା କି ବିହାଘରିଆ ହେଲା, ବରୁ ଘର ହେଲା, ସବୁ କାର୍ଯ୍ୟରେ ଲଗାବା ଲାଗି, ଶୁଭ କାମରେ ଲଗାବା ଲାଗି କିଣି ପାରବେ, ସେଟା ବି ଚିପେଷ୍ଟ ପ୍ରାଇସରେ। ଇଥିର ପ୍ରାଇସଟା ଏଟା ବି 4300 ଟଙ୍କା। 4300 ଟଙ୍କା ୱିଥ୍ ବ୍ଲାଉଜ ପିସ୍ ବାଲା ସମ୍ବଲପୁରୀ ଶାଢ଼ୀ। ମିଲନରେ ଆପଣମାନେ ପାଇ ଯାଉଛନ୍ କେତେ କମରେ, ସେଟା ବି ଇନୁ ଦେଖୁନ୍, ଆପଣମାନେ ଦେଖିଥିବେ ଇନୁ କେତେ ସୁନ୍ଦର ସୁନ୍ଦର ମିଲନ ଡିଜାଇନ। ଆଉ ଇ ଦେଖୁନ୍, ମିଲନ ଡିଜାଇନ ଦେଖମା। ବ୍ଲାଉଜ ପିସ୍ ବି ଏଥିରେ ଆଭେଲେବଲ ରହବା, ସେଟା ବି ଷ୍ଟାଣ୍ଡାର୍ଡ ବର୍ଡରରେ ଦେଖୁନ୍। ଆଉ ଇଥିର ପ୍ରାଇସଟା ଶୁନମା ଆମେ ଦାଦା। 4800 ଟଙ୍କା। ସେଟା ଫିର୍ ଦେଖୁନ୍, ଆଞ୍ଚଲ ବି ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲଟେ ପାଇ ଯାଉଛନ୍। ଆଉ ତାର ଫୁଲ ବଡିଟା ବି ଦେଖମା, ବହୁତ ବଢ଼ିଆ କାମ କରା ହେଇଛେ। ଦେଖୁନ୍, ଇଟା ଆସିଯିବା ତାର ଫୁଲ ବଡିଟା, କେତେ ସୁନ୍ଦର, ତାର ମାନେ ତାର ସ୍କର୍ଟ ବର୍ଡରର ଡିଜାଇନ ଦେଖୁନ୍। ଘରକେ ଆସୁନ୍, ତାଙ୍କର ସବ୍ କିଛି ଇନୁ ଦେଖବେ ଇନୁ, ଆର୍ ବହୁତ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ ଭରିଛେ। ଆଉ ଇଥିର ପ୍ରାଇସଟା ଆସବା 5200। 5200 ଟଙ୍କାରେ। ଟ୍ରାଇବାଲ ଆର୍ଟର କଲେକ୍ସନ ବି ଦେଖିଦେବେ, ଲେକିନ୍ ଇ ଟ୍ରାଇବାଲ ଆର୍ଟ ଖାଲି ମିଲବା ଖାସ୍ ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ନୁ। ଦେଖୁନ୍ ତାର ଇନୁ ଆଞ୍ଚଲର ଲୁକ୍ ଦେଖୁନ୍, କେତେ ବଢ଼ିଆ ଆଞ୍ଚଲଟେ ପାଇ ଯାଉଛନ୍। ଆଉ ତାର ଫୁଲ ବଡିଟା ଦେଖମା, ଦେଖୁନ୍ କେତେ ସୁନ୍ଦର, ତାର ମାନେ ଇନୁ 120 ନମ୍ବର। ତ ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଫେର୍ ଥରେ ଆପଣମାନଙ୍କୁ ବହୁତ ଦିନ ପରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ। ଆଉ ଆଜି ଖାସ୍ କଲେକ୍ସନ୍ ଇନୁ ଜାନିଥିବେ ତ ଆପଣମାନେ, ଦଶହରା ସରଲାନ, ଦଶହରା ଢୋଲ ବାଜଲେ କି ବିହାଘରିଆ ଲଗନ ଷ୍ଟାର୍ଟ ହେସି। ତ ବିହାଘରିଆ ଲଗନ ଷ୍ଟାର୍ଟ ହେବାର ଆଗରୁ ନୁ ଆମେ କିଛି ସ୍ପେଶାଲ କଲେକ୍ସନ୍ ଦେଖମା, ସେଟା ବି ସ୍ପେଶାଲ ଜାଗାନୁ, ଯେନ୍ଟା କି ଶାଢ଼ୀ କଲେକ୍ସନ୍, ତାର ମାନେ ୟୁନିକ୍ ଡିଜାଇନର ଶାଢ଼ୀ କଲେକ୍ସନ୍ ପାଇବେ ଖାସ୍ ସମ୍ବଲପୁରର ବଡ଼ବଜାର କୁଷ୍ଟାପଡ଼ା ଠାନେ। ଆଜି ଆମେ ସେଇ ଜାଗା ନିକେ ପଲେଇ ଆସିଛୁଁ କିଛି ଇନୁ କଲେକ୍ସନ୍ ଦେଖବାର୍ ଲାଗି, ନୂଆ ନୂଆ କଲେକ୍ସନ୍, ଯାହାର ନାଁ ହେଲା ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍। ତ ଚାଲୁନ୍ ଆଜି ତାଙ୍କରନୁ କିଛି କଲେକ୍ସନ୍ ଦେଖମା। ଆଉ ତାଙ୍କର କଲେକ୍ସନ୍ ଦେଖବାର ଆଗରୁ ଗୁଟେ ଜିନିଷଟେ ଆପଣମାନଙ୍କୁ ଦେଖେଇଦେମି, ତାଙ୍କର ଦୁକାନର ଖାସିୟତ। ତାଙ୍କର ଦୁକାନକେ ପହଞ୍ଚିବାର ଆଗରୁ ଦେଖି ପାରୁଥିବେ ହ୍ୟାଙ୍ଗିଂରେ କେତେ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ୍ ମାନେ ଲାଗି ଯାଇଛେ। ହଁ, ଠିକ୍ ଶୁନଲେ, ଶାଢ଼ୀ କଲେକ୍ସନ୍ ଲାଗିଛେ, ଲାଗି ନାଇଁ, ଖାଲି ଇନୁ ଗଦା ଗଦା ଶାଢ଼ୀ କଲେକ୍ସନ୍ ମାନେ ଭର୍ତ୍ତି ବି ହେଇଛେ। ଯେନେ କି ମୁଇଁ କହିଛେ ଇନୁ ବିହାଘରିଆ ସ୍ପେଶାଲ ଶାଢ଼ୀ କଲେକ୍ସନ୍ ଦେଖାମି ଏଭୁନୁ, ଆର୍ ଏଭୁନୁ ଆପଣ ଠିକ୍ ତାର ମାନେ ହୋଲସେଲିଂ ପ୍ରାଇସରେ ପାଇବେ ଖାସ୍ ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ନୁ। ତ ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା ଆଉ ଲେଟ୍ ନାଇଁ କରୁଁ। ଆଜି ଆମର୍ ସାଙ୍ଗେ ଜୁଡ଼ବେ ଦାଦା ଘରେ, ତ ଇନୁ ନୂଆ କରି ଆସିଛୁ ତାଙ୍କର ଦୁକାନକେ ଆଉ କଲେକ୍ସନ୍ ମାନେ ଦେଖମା, ଭିଡ଼ିଓକେ ଷ୍ଟାର୍ଟ କର୍ମା ଯାଉ। ଚାଲୁନ୍ ଭେଟି ଘାଟ ହେମା। ଦାଦା। ନମସ୍କାର। ଜୁହାର। ମୋର୍ ନାଁ ଜୟ ମେହେର। ହଁ। ଆଜି ଦେଖମା ଆମେ ତକର ଶାଢ଼ୀ। 3900 ନୁ ନେଇକରି 7000 ତକ୍ ଶାଢ଼ୀ। ଆମର୍ ନୁ ତ 500ରୁ ଷ୍ଟାର୍ଟ ହେ, 500ରୁ ନେଇକରି 12,000 ତକର କଟନ ଶାଢ଼ୀ ଅଛି। ଆଚ୍ଛା, ସମ୍ବଲପୁରୀ କଟନ ଶାଢ଼ୀ। ସମ୍ବଲପୁରୀ କଟନ ଶାଢ଼ୀ। ଆଚ୍ଛା। ତାରପରେ ପାଟ ଶାଢ଼ୀ ଅଛେ 4000, ପାଟଲି 4000ରୁ ନେଇକରି ମିକ୍ସ ପାଟ, ପିଓର ପାଟ ସବୁ ଅଛେ। ସବୁ ତାର ମାନେ ଅଲ୍ ଟାଇପ୍ସର ସମ୍ବଲପୁରୀ ଶାଢ଼ୀ ଇନୁ ତାର ମାନେ ଇ ଦାଦା ଘରର ଦୁକାନରେ ମିଲିଯିବା ଆପଣମାନକୁ। ତ ଚାଲୁନ୍ ଆଜିର ପହଲା କଲେକ୍ସନ ଷ୍ଟାର୍ଟ କର୍ମା। ଦେଖମା ଆଜି। 3900ର ଏଇଟା। 3900ର ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ରହେବା। ବ୍ଲାଉଜ ପିସ୍ ରହେବା। ଆଚ୍ଛା। ଯେନ୍ଥିରେ ବ୍ଲାଉଜ ପିସ୍ ନାଇଁ ଥାଏ କହିଦେମା। କହିଦେମା, ଦେଖୁନ୍। ବାକି ସବୁଥିରେ ପ୍ରାୟ ବ୍ଲାଉଜ ପିସ୍ ଆସବା। ଦେଖୁନ୍ କେତେ ସୁନ୍ଦର ଇନୁ ୱିଥ୍ ବ୍ଲାଉଜ ପିସ୍ ବାଲା ସମ୍ବଲପୁରୀ ଶାଢ଼ୀ। ବ୍ଲାଉଜ ପିସ୍ ବି ପୁରା ମ୍ୟାଚିଂରେ ରହେବା। ପୁରା ମ୍ୟାଚିଂରେ ରହେବା। ପୁରା ଫିନିସିଂ ବର୍ଡର ସହିତ ଅଛେ, ସ୍କର୍ଟ ବର୍ଡରର ଡିଜାଇନ ପଲେଇ ଆସିଛେ, ଭାୟୋଲେଟ ସହିତ ରୟାଲ ବ୍ଲୁର କଲର କମ୍ବିନେସନ। ଏଇଟା ପଡ଼ବା 3900 ଟଙ୍କା। 3900 ଟଙ୍କା। ଦେଖୁନ୍, 3900 ନୁ ଆମେ ଷ୍ଟାର୍ଟ କଲୁନ ଆଜିର କଲେକ୍ସନ। ଫିର୍ ଦେଖମା, ଦେଖୁନ୍। ତାର ଗୁଟେ କଲର ଅଛେ, ଆଉ ବି ଅଛେ ତାର କଲର ମାନେ। ଆଚ୍ଛା, ତାର କଲର ଅପସନ ମାନେ ବି ଆହୁରି ଭରିଛେ। ଯେନ୍ ମାନକୁ ବି ଦରକାର ସ୍କ୍ରିନଶଟ ପଠାବେ, ତାର କଲର ଅପସନ ଦାଦା ଘରେ ଆପଣ ମାନକୁ ଦେଇଦେବେ। ତ ଫିର୍ ଦେଖମା ଆମେ। କମ୍ ରେଟ୍ର ଦେଖଉଛୁଁ, ତାର ମାନେ ଆମନୁ 12,000 ତକର ଯେନ୍ତି କହିଲି ଅଛେ। ସବୁ ପ୍ରାଇସର ଆଭେଲେବଲ ଅଛେ। ବାକି ଯେନ୍ ପ୍ରାଇସରେ ଦେଖଉଛନ୍ ଦାଦା ଘରେ ସବେ ଇନୁ କିଣି ପାରବେ। ଡବଲ ବର୍ଡର ପାଟ ଧଡ଼ି। ଦେଖୁନ୍, ଡବଲ ବର୍ଡର, ସେଟା ଫିର୍ ପାଟ ଧଡ଼ି ପଲେଇ ଆସଲା ଇନୁ ଖାସ୍ ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ନୁ। ଯେନ୍ଟା କି ତାର ଆଞ୍ଚଲ। ଇଟା ଦେଖୁନ୍, ତାର ଆଞ୍ଚଲଟା ଆସବା। ଆଉ ଇଟାର ପ୍ରାଇସଟା କେତେ ଆସବା କି? ଇଟା 4000 ଟଙ୍କା ପଡ଼ବା। ମାତ୍ର 4000 ଟଙ୍କାରେ। ବିଶ୍ୱାସ ନା ଲାଗବାର, ଦେଖୁନ୍, ପାଟ ଧଡ଼ି କରା ହେଇଛେ, ସେଟା ଫିର୍ ଡବଲ ବର୍ଡର। ଆଉ 4000 ଟଙ୍କାରେ ଖାସ୍ ମିଲୁଛେ ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ନୁ। ତାରପରେ ଏଇଟା ଗୁଟେ ମେରୁନ୍। ମେରୁନ୍ ସହିତ ମେହେନ୍ଦି ଗ୍ରୀନର କଲର କମ୍ବିନେସନରେ କଲର ଅପସନ ପଲେଇ ଆସିଛେ। ଏଇଟା ବି ସେମ୍ 4000 ପଡ଼ବା। ସେମ୍ 4000 ଟଙ୍କା ପଡ଼ବା। ଦେଖୁନ୍, ତ ଜଲଦି ଜଲଦି ଇନୁ ତାର ମାନେ ଭିଜିଟ୍ କରବାର ଚାହୁଁଛନ୍ ବେଲେ ଆମେ ଆଡ୍ରେସଟା ଇନୁ ମେନସନ୍ କରିଦେମା। ତାରପରେ ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖୁନ୍, କେତେ ସୁନ୍ଦର ଟ୍ରେଡିସନାଲ କଲର ଉପରେ ପଲେଇ ଆସିଛେ, ଖାସ୍ ଫାଇନ୍, ତାର ମାନେ ଫାଇନ୍ କଟନ ସମ୍ବଲପୁରୀ ଶାଢ଼ୀ ଖାସ୍ ଇନୁ ପଲେଇ ଆସିଛେ। ନୂଆ ଡିଜାଇନରେ ବନା ହେଇଛେ। ଡିଜାଇନ ବି ଇନୁ କେତେ ସୁନ୍ଦର, ତାର ସ୍କର୍ଟ ବର୍ଡର ଡିଜାଇନ ଦେଖୁନ୍। ଆଞ୍ଚଲଟା ତ ଦେଖି ପକାଲେ, ତାର ଫୁଲ ବଡିଟା ଦେଖମା। ଫୁଲ ବଡି। ଇଟା ଫୁଲ ବଡିଟା ଆସବା, ଦେଖୁନ୍ କେତେ ସୁନ୍ଦର କାମ କରା ହେଇଛେ ଯେ। ଇଟା ପଡ଼ବା 4200 ଟଙ୍କା। ଇଟା ପଡ଼ବା ଆପଣ ମାନକୁ 4200 ଟଙ୍କା। ଇଠି ବ୍ଲାଉଜ ପିସ୍ ଆଭେଲେବଲ ରହେବା ନା? ବ୍ଲାଉଜ ପିସ୍ ରହେବା। ଏଥିରେ ବ୍ଲାଉଜ ପିସ୍ ଦେଖାଲି ନା, ସବୁଥିରେ ବ୍ଲାଉଜ ପିସ୍ ଅଛେ। ଯେନ୍ଥିରେ ବ୍ଲାଉଜ ପିସ୍ ନାଇଁ ଥିବା, ସେଟା କହିଦେମି। ହଁ। ଏଥିରେ ବ୍ଲାଉଜ ପିସ୍, ଦେଖୁନ୍। ଏଥିରେ ବି ବ୍ଲାଉଜ ପିସ୍ ଆସବା। ଦେଖୁନ୍, ଫେର୍ ଗୁଟେ ଦେଖାଲି ନା। ଲାଇଟ୍ ବ୍ରାଇଟ୍ କଲର୍ କମ୍ବିନେସନ୍‌ରେ ପଲେଇ ଆସୁଛେ। ଦେଖୁନ୍, ବହୁତ ସୁନ୍ଦର ଇନୁ କଲେକ୍ସନ୍‌ଟେ। ଇଟା ଆସିବା ତାର ଆଞ୍ଚଲର ଲୁକ୍‌ଟା, ବହୁତ ବଢ଼ିଆ ଇନୁ ୟୁନିକ୍ ପ୍ୟାଟର୍ନ କାମ କରା ହେଇଛେ। ଯେହେତୁ ୟୁନିକ୍ ୟୁନିକ୍ ଶାଢ଼ୀ କଲେକ୍ସନ୍ ଦେଖମା କହୁଛୁ, ୟୁନିକ୍ କାମ ବାଲା ଶାଢ଼ୀ ଦେଖମା ଦେଖୁନ୍। ଇଟା ପଡ଼ବା 4300 ଟଙ୍କା। ଇଟା ଆସିଯିବା ମାତ୍ର 4300 ଟଙ୍କାର କଲେକ୍ସନ୍। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ୍ ଦେଖାଲେନ। ଆଗକେ ବି ଆହୁରି ବି ଶାଢ଼ୀ ମାନେ ଭରିଛେ। ବହୁତ ଶାଢ଼ୀ ଅଛେ, ସବୁଟା ଦେଖେଇ ନାଇଁ ହୁଏ ଗୁଟେ ଭିଡିଓରେ। ହଁ, ହଁ। ସବୁ ଭିଡିଓରେ ଅଲଗା ଅଲଗା ହିସାବରେ ଦେଖାମା। ଖାଲି ଭିଡିଓରେ ଲାଷ୍ଟ ତକ୍ ଜୁଡ଼ି ଥାଉନ୍ ଯେ ସବୁ ଜିନିଷ ଜାନି ପାରବେ। ଜାନି ପାରବେ। ଆଞ୍ଚଲଟା ତ ଦେଖିଦେଲେ, ଲାଇଟ୍ ବ୍ରାଇଟ୍ କଲର୍ କମ୍ବିନେସନ୍‌ରେ ଦେଖୁନ୍, ଇଟା ବ୍ଲାକ୍ କଲର୍ ଇଥିରେ ବିଲକୁଲ ବି ନାଇଁ ନ, ଯେତେ ବି ଶାଢ଼ୀ ଦେଖାଲେ ନ। ଆପଣ ଶୁଭ କାର୍ଯ୍ୟ ଲାଗି ଇନୁ ତାର ମାନେ ଯେନ୍ତା କି ବିହାଘରିଆ ହେଲା, ବରୁ ଘର ହେଲା, ସବୁ କାର୍ଯ୍ୟରେ ଲଗାବାର ଲାଗି, ଶୁଭ କାମରେ ଲଗାବାର ଲାଗି କିଣି ପାରବେ, ସେଟା ବି ଚିପେଷ୍ଟ ପ୍ରାଇସ୍‌ରେ। ଇଥିର ପ୍ରାଇସ୍‌ଟା ଇଟା ବି 4300 ଟଙ୍କା। 4300 ଟଙ୍କା ୱିଥ୍ ବ୍ଲାଉଜ ପିସ୍ ବାଲା ସମ୍ବଲପୁରୀ ଶାଢ଼ୀ। ଫେର୍ ଦେଖମା। ଆଉ ଗୁଟେ ଦେଖୁନ୍, ଇଟା ଗୁଟେ ପାଟ ଧଡ଼ିରେ ଅଛି। ପାଟ ଧଡ଼ିରେ ଅଛି। ଦେଖୁନ୍, ପାଟ ଧଡ଼ିରେ କଲର୍ କମ୍ବିନେସନ୍ ଫିର୍ ୟୁନିକ୍ ରହବା, ନୂଆ କଲର୍‌ଟେ ଦେଖାଲେନ ଦାଦା ଘରେ। ଆର୍ ତାର ଆଞ୍ଚଲଟା ଦେଖମା ଦେଖୁନ୍। ପୁରା ଏକଦମ କାମ ବି ସଫା ସଫା କାମ ହେଇଛେ ପୁରା। ହଁ, ଆଉ ତାର ଫୁଲ୍ ବଡିଟା ଦେଖିଦେମା ଦେଖୁନ୍। ପୁରା ସାଇନିଂ ଆଇବା ଇଟା। ଦେଖୁନ୍, ବହୁତ ସୁନ୍ଦର 3D pattern, double colour weaving ବାଲା ସାଇନିଂ କଲେକ୍ସନ୍। ଇଟା ହେବା 4500 ଟଙ୍କା। 4500 ଟଙ୍କା ପଡ଼ବା ଦେଖୁନ୍ ଇ କଲେକ୍ସନ୍। ଫେର୍ ଦେଖମା। ଇଟା ଗୁଟେ ଡିଜାଇନ। ଇଟା ବି ସେଇ ଇନୁ 3D pattern double colour weaving ବାଲା କଲର୍ କମ୍ବିନେସନ୍‌ରେ ଦେଖୁନ୍, ଫିରୋଜି ବ୍ଲୁରେ ଆସବା ରେଡ୍‌ର କଲର୍ କମ୍ବିନେସନ୍, ଯେନ୍ଟା କି ଆଞ୍ଚଲ ଗୁଟେ ଆପଣମାନେ ବହୁତ ସୁନ୍ଦର ଆଞ୍ଚଲଟେ ପାଇଯାଉଛନ୍। ଆର୍ ତାର ଫୁଲ୍ ବଡିଟା ଦେଖମା ଦେଖୁନ୍, ଗର୍ଜିୟସ୍ ପ୍ୟାଟର୍ନ କାମ କରାହେଇଛେ, ଯେନ୍ଟା କି ଇତାର ପ୍ରାଇସ୍‌ଟା ବି ଆପଣମାନକୁ ଲାଗବା 4300 ଟଙ୍କା। 4300 ଟଙ୍କା, ଠିକ୍ ଶୁନିଛନ୍, 3800 ନୁ ନେଇକିରି ଇନୁ ଷ୍ଟାର୍ଟ ହଉଛେ କେତେ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ୍। ଆଉ ଏନ୍ତା ଶାଢ଼ୀ କଲେକ୍ସନ୍ ଖାଲି ନେବାର୍ କେ ଚାହୁଁଛନ୍ ବେଲେ ସମ୍ବଲପୁର ବଡ଼ବଜାର କୁଷ୍ଟାପଡ଼ାର ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ନିକେ ଆସୁନ୍, ଭିଜିଟ୍ କରୁନ୍ ଘାଏ, ଜାନବେ ଇନୁ କେତେ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ୍ ମାନେ ଅଛେ ଯେ। ଆର୍ ତାର ବଡିର କାମ ଦେଖୁନ୍, ରାମା ଗ୍ରୀନ୍‌ରେ ରୟାଲ ବ୍ଲୁର କଲର୍ କମ୍ବିନେସନ୍, ବଡିରେ ବି କେତେ ସୁନ୍ଦର ଛୋଟ ଛୋଟ ବାନ୍ଧ ଡିଜାଇନ କରାହେଇଛେ। ଆଉ ଇଥିର ପ୍ରାଇସ୍‌ଟା ଆସବା 4300 ଟଙ୍କା ପଡ଼ବା। 4300 ଟଙ୍କା ପଡ଼ବା। ଫେର୍ ଦେଖମା ଦେଖୁନ୍। ଇଟା ଗୁଟେ। ଦେଖୁନ୍, କେତେ ସୁନ୍ଦର ତାର ମାନେ ବଡିର ୱାର୍କ ଦେଖୁନ୍, ବହୁତ ବଢ଼ିଆ ଡିଜାଇନ। ଆର୍ ତାର ଆଞ୍ଚଲଟା ବି ଦେଖମା, ଦେଖବେ। ତାର ଆଞ୍ଚଲ ବି ବହୁତ ସୁନ୍ଦର। ଆଞ୍ଚଲ ଦେଖୁନ୍, କେତେ ସୁନ୍ଦର କାମ କରାହେଇଛେ, ବହୁତ ବଢ଼ିଆ ଝୁଟି ଡିଜାଇନର ଆଞ୍ଚଲଟେ ପାଇଯାଉଛନ୍। ଆଉ ଇଟା ଆସିଯିବା ତାର ଫୁଲ୍ ବଡିଟା। ମିଲନରେ ଆପଣମାନେ ପାଇଯାଉଛନ୍ କେତେ କମରେ, ସେଟା ଫେର୍ ଇନୁ ଦେଖୁନ୍, ଆପଣମାନେ ଦେଖିଥିବେ ଇନୁ କେତେ ସୁନ୍ଦର ସୁନ୍ଦର ମିଲନ ଡିଜାଇନ। ଆଉ ଇଟା କୋନ ମିଲନ ଡିଜାଇନ ଦେଖମା। ବ୍ଲାଉଜ ପିସ୍ ବି ଏଥିରେ ଆଭେଲେବଲ୍ ରହବା, ସେଟା ଫେର୍ ଷ୍ଟାଣ୍ଡାର୍ଡ ବର୍ଡରରେ ଦେଖୁନ୍। ଆଉ ଇଥିର ପ୍ରାଇସ୍‌ଟା ଶୁନମା ଆମେ ଦାଦା ଘର। 4800 ଟଙ୍କା ପଡ଼ବା। 4800 ଟଙ୍କା। ଦେଖୁନ୍। ଆଉ ସେଇ ସେମ୍ ଡିଜାଇନ ହେ, ହଁ। କଲର୍ ଅଲଗା ଏଇଟା। ଆଉ ଏଥି ପାଟ ବର୍ଡର ଅଛି, ପାଟ ଧଡ଼ି। ପାଟ ଧଡ଼ି ଉପରେ ଆସବା, ଇଥି ଇଟା ବି 3D pattern ଅଛି। ଦେଖୁନ୍, କଲର୍ କମ୍ବିନେସନ୍ ବହୁତ ସୁନ୍ଦର। ତାର ମାନେ ତାର ଆଞ୍ଚଲର ଲୁକ୍ ଦେଖୁନ୍। ଆଞ୍ଚଲ ବି ବହୁତ ବଢ଼ିଆ ଆଞ୍ଚଲଟେ ପାଇଯିବେ। ଆର୍ ତାର ଫୁଲ୍ ବଡିଟା ଦେଖମା ଦେଖୁନ୍। ଇଟା ଆସିଯିବା ତାର ଫୁଲ୍ ବଡିଟା, ବହୁତ ବଢ଼ିଆ କାମ କରାହେଇଛେ। 5000 ଟଙ୍କା ପଡ଼ବା। ମାତ୍ର 5000 ଟଙ୍କାରେ ଦୁଇଟା ତାର କଲର୍ ଅପସନ୍ ଅଛି। ଜଲଦି ଜଲଦି ଯେନ୍ ମାନେ ମୋର ଭିଡିଓ ଦେଖୁଛନ୍, ଜଲଦି ଜଲଦି ବୁକିଂ କର। 4800 ପଡ଼ବା। ଆଚ୍ଛା, ସେଟା ସୂତା ଧଡ଼ି ଅଛି, ହଁ। ଏଇଟା ପାଟ ଧଡ଼ି ଅଛି। ପାଟ ଧଡ଼ି ଅଛି ବୋଲି ଏଇଟା ପଡ଼ବା 5000 ଟଙ୍କା। 5000 ଟଙ୍କା। ତ ଚାଲୁନ୍ ଫେର୍ ଦେଖମା ଆହୁରି କଲେକ୍ସନ୍। ଏଇଟା ଗୋଟେ। ଦେଖୁନ୍ କେତେ ସୁନ୍ଦର, ତାର ମାନେ ଅଫିସିଆଲ କଲର୍ ମାନେ ବି ଅଛେ, ଲାଇଟ୍ ବ୍ରାଇଟ୍ କଲର୍ କମ୍ବିନେସନ୍‌ରେ ୟୁନିକ୍ ପ୍ୟାଟର୍ନ। ସେଟା ଫିର୍ ଦେଖୁନ୍, ଆଞ୍ଚଲ ବି ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲଟେ ପାଇଯାଉଛନ୍। ଆର୍ ତାର ଫୁଲ୍ ବଡିଟା ବି ଦେଖମା, ବହୁତ ବଢ଼ିଆ କାମ କରାହେଇଛେ। ଦେଖୁନ୍, ଇଟା ଆସିଯିବା ତାର ଫୁଲ୍ ବଡିଟା, କେତେ ସୁନ୍ଦର, ତାର ମାନେ ତାର ସ୍କର୍ଟ ବର୍ଡରର ଡିଜାଇନ ଦେଖୁନ୍। ଘରକେ ଆସୁନ୍, ତାଙ୍କର ସବ୍ କିଛି ଇନୁ ଦେଖବେ ଇନୁ, ଆର୍ ବହୁତ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ୍ ଭରିଛେ। ଆଉ ଇଥିର ପ୍ରାଇସ୍‌ଟା ଆସବା 5200। 5200 ଟଙ୍କାରେ ପାଇଯିବେ ଇ କଲେକ୍ସନ୍। ଫେର୍ ଦେଖମା ଦେଖୁନ୍। ଫେର୍ ଗୁଟେ। ଆପଣମାନେ ତ ବହୁତ ଗୁଡ଼ିଏ ଇନୁ ଶାଢ଼ୀ କଲେକ୍ସନ୍ ଦେଖିଥିବେ ଛୋଟ ଛୋଟ ବାନ୍ଧ ଉପରେ, କିଛି ଟ୍ରାଇବାଲ ଆର୍ଟର କଲେକ୍ସନ୍ ବି ଦେଖିଥିବେ, ଲେକିନ୍ ଇ ଟ୍ରାଇବାଲ ଆର୍ଟ ଖାଲି ମିଲବା ଖାସ୍ ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ନୁ। ଦେଖୁନ୍ ତାର ଇନୁ ଆଞ୍ଚଲର ଲୁକ୍ ଦେଖୁନ୍, କେତେ ବଢ଼ିଆ ଆଞ୍ଚଲଟେ ପାଇଯାଉଛନ୍। ଆର୍ ତାର ଫୁଲ୍ ବଡିଟା ଦେଖମା, ଦେଖୁନ୍ କେତେ ସୁନ୍ଦର, ତାର ମାନେ ଇନୁ 120 ନମ୍ବର ଫାଇନ୍ ସୂତାରେ ଇନୁ ସବୁ ଶାଢ଼ୀ ଇନୁ ପୁରା ଏକଦମ କପଡ଼ା କ୍ୱାଲିଟି ପୁରା ଏକ କପଡ଼ା ଏକ ନମ୍ବର ଅଛେ। ଆର୍ ତାର ଧଡ଼ି କ୍ୱାଲିଟି ବି ଦେଖୁନ୍ କେତେ ସୁନ୍ଦର, ତାର ମାନେ ତାର ଧଡ଼ିଟା ବି ଚିପେଷ୍ଟ ବର୍ଡର ଧଡ଼ିରେ ଅଛେ। ଆଉ ଇଥିର ପ୍ରାଇସ୍‌ଟା ଆସବା ମାତ୍ର 5200 ଟଙ୍କା। 5200 ଟଙ୍କାରେ ଇ ଶାଢ଼ୀ କଲେକ୍ସନ୍ ପାଇଯାଉଛନ୍ ଦେଖୁନ୍। ଫେର୍ ତାରପରେ ଆମେ କିଛି ସପ୍ତା ଡିଜାଇନ ଦେଖମା, ଯେନ୍ଥିରେ ବ୍ଲାଉଜ ପିସ୍ ନାଇଁ ଥାଏ। ଆଚ୍ଛା, ମିଲନ ସପ୍ତା ଉପରେ କିଛି କଲେକ୍ସନ୍ ଦେଖମା ଦେଖୁନ୍। ସପ୍ତା ଡିଜାଇନ ଉପରେ। ଆଚ୍ଛା। ଏଇଟା, ଏଥିରେ ବ୍ଲାଉଜ ପିସ୍ ନାଇଁ ଥାଏ। ଏଥିରେ ବ୍ଲାଉଜ କନା ଆଭେଲେବଲ୍ ନାଇଁ ନ, ଲେକିନ୍ ଇଟା ଆସିବା ତାର ଆଞ୍ଚଲର ଲୁକ୍‌ଟା, ଟ୍ରେଡିସନାଲ ଡିଜାଇନ ହେ। ସପ୍ତା କେବେ ଇନୁ ତାର ମାନେ ଅପଡେଟେଡ୍ ନାଇଁ ହେଇପାରେ ଇନୁ। ଦେଖୁନ୍, ସବୁଦିନ ଏଭରଗ୍ରିନ୍ ଶାଢ଼ୀ ମାନେ ଆଜି ଦେଖାବେ ଖାସ୍ ଦାଦା ଘରେ ଆମକୁ। ଇଟା ପଡ଼ବା 4500 ଟଙ୍କା। ଇଟା ଆସିଯିବା 4500 ଟଙ୍କା। ଫିର୍ ଦେଖମା, ଦେଖୁନ୍, ଆଉରି ବି ଶାଢ଼ୀ କଲେକ୍ସନ ବଚିଛେ ବହୁତ ଗୁଡ଼ିଏ ଦେଖାବା ଲାଗି, ଖାଲି ଭିଡିଓରେ ଲାଷ୍ଟ ତକ୍ ଯୁଡ଼ି ଥାଉନ୍। ଫିର୍ ଦେଖମା, ଦେଖୁନ୍। ଇଟା ବି ବହୁତ ସୁନ୍ଦର, ତାର ମାନେ ବ୍ଲାକ୍ ରେ ଭାୟୋଲେଟ୍ ର କଲର କମ୍ବିନେସନ, ତାର ସାଙ୍ଗେ ଆଞ୍ଚଲଟେ ପାଇ ଯାଉଛନ୍ ରେଡ୍ ର କଲର କମ୍ବିନେସନ ରେ। ଆଉ ତାର ଫୁଲ୍ ବଡିଟା ଦେଖମା, ଦେଖୁନ୍, ଇଟା ଆସିଯିବା ତାର ଫୁଲ୍ ବଡିଟା, ବହୁତ ସୁନ୍ଦର। ଖାଲି ଇଥି ଯେ ଇନୁ ବ୍ଲାଉଜ ପିସ୍ ଆଭେଲେବଲ୍ ନାଇଁ ରହେ। ବ୍ଲାଉଜ ପିସ୍ ନାଇଁ ରହେ। ଆଉ ଇଥିର ପ୍ରାଇସଟା ଆସବା 5200 ଟଙ୍କା। 5200 ଟଙ୍କା। ଦେଖୁନ୍, ମିଲନ ଶାଢ଼ୀ, ଜଲଦି ଜଲଦି ଇନୁ ଭିଜିଟ୍ କରୁନ୍, ନାଇଁ ତ ଅନଲାଇନ୍ ବୁକିଂ କରୁନ୍। ଏଇ ସବୁ ଶାଢ଼ୀ କଲେକ୍ସନ ନାଇଁ ତ ଆଉଟ୍ ଅଫ୍ ଷ୍ଟକ୍ ହେଇଯିବା। କେତେ ସୁନ୍ଦର ଦେଖୁନ୍। ସବଟା ଡିଜାଇନ, ଏଥିରେ ବ୍ଲାଉଜ ପିସ୍ ନାଇଁ ରହେ। ଦେଖୁନ୍, ଇଟା ଆସିଯିବା ତାର ଆଞ୍ଚଲର ଲୁକ୍‌ଟା, ବହୁତ ସୁନ୍ଦର। ତାର ମାନେ ଦାଁତି କାମ ବି ଆଞ୍ଚଲରେ କରା ହେଇଛେ। ଆଉ ଇଟା ଆସିଯିବା ତାର ଫୁଲ୍ ବଡିଟା। ଦେଖୁନ୍, କେତେ ସୁନ୍ଦର, ବହୁତ ବଢ଼ିଆ ଡିଜାଇନଟେ, ଛୋଟ ଛୋଟ ସପ୍ତା ଉପରେ। 5400 ଟଙ୍କା। ମାତ୍ର 5400 ଟଙ୍କାରେ କେତେ ସୁନ୍ଦର ଛୋଟ ଛୋଟ ସପ୍ତା ମାନେ ଆପଣମାନେ ଇନୋ ଡିମାଣ୍ଡ କରସନ୍ ମୋର୍ ଭିଡିଓରେ। ଆଉ ନେକ୍ସଟ ଭିଡିଓରେ ତ ବହୁତ ସପୋର୍ଟ କରିଥିଲେ, ଇ ଭିଡିଓରେ ବି ଫେର୍ ଥରେ ନେଇକିରି ପଲେଇ ଆସିଛେଁ। ଦେଖୁନ୍, କିଛି ଖାସ୍ କଲେକ୍ସନ, ସେଟା ଫେର୍ ଖାସ୍ ଇନୋ ଜାଗାନୁ। ଦେଖୁନ୍, କେତେ ସୁନ୍ଦର, ତାର ମାନେ ଅଫିସିଆଲ କଲରଟି ମେରୁନ୍ ସହିତ ଇନୋ ହ୍ୱାଇଟ୍ ରେ କାମ ହେଇଛେ। ଲାଇଟ୍ ବ୍ରାଇଟ୍ ର କଲର କମ୍ବିନେସନ ରେ ଅଛେ, ବହୁତ ବଢ଼ିଆ। ପାଟର ଡିଜାଇନ କଟନ ରେ ମିଲି ଯାଉଛେ। ଆର୍ ତାର ଧଡ଼ିର ଖାସିୟତ ଦେଖୁନ୍, ଚିପଷ୍ଟ ବର୍ଡର ସାଙ୍ଗେ ଧଡ଼ିର ମଝିରେ ଇନୋ ବାନ୍ଧ ଇନୋ କରା ହେଇଛେ। ଇଟା 5200 ପଡ଼ବା। ଇଟା ପଡ଼ବା ମାତ୍ର 5200 ଟଙ୍କା। ଫେର୍ ଦେଖମା, ଦେଖୁନ୍। ବିଚିତ୍ରାପୁରୀ। ଯେନ୍ଟା ଡିମାଣ୍ଡ କରିଥିଲେ ଇନୋ ଆପଣମାନେ, ଇନୋ ଫେର୍ ଥରେ ପଲେଇ ଆଇଛେ ବିଚିତ୍ରାପୁରୀ। ଦେଖୁନ୍, ଟ୍ରେଡିସନାଲ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଇଟା ତାର ଆଞ୍ଚଲ। ଆଞ୍ଚଲଟା ଦେଖୁନ୍। ହଁ, ଠିକ୍ ଦେଖୁଛନ୍, ଇଟା ଆସିବା ମାଛ ବର୍ଡର। ଆଉ ଇଥି ବ୍ଲାଉଜ କନା ଆଭେଲେବଲ୍ ନାଇନ। ଇଟା ଦେଖୁନ୍, ତାର ବର୍ଡରଟା ଆସବା ବିଚିତ୍ରାପୁରୀ ଟ୍ରେଡିସନାଲ ଡିଜାଇନ। ଆଉ ଇଥିର ପ୍ରାଇସଟା ପଡ଼ବା ଆପଣମାନକୁ ମାତ୍ର 5500। ମାତ୍ର 5500 ଟଙ୍କା। ଇଥି ବ୍ଲାଉଜ ପିସ୍ ଆଭେଲେବଲ୍ ନାଇନ। ଫେର୍ ଦେଖମା, ଦେଖୁନ୍। ତାର ଇଟା କଲର ଅପସନ୍ ରେ ଆସବା। ଅପସନ୍ ରେ ଆସବା, ବାକି ସେମ୍ ହେ। ସେମ୍ ହେ। ଦେଖୁନ୍, ଇଟା ତାର ଆଞ୍ଚଲର ଲୁକ୍ ଦେଖିଲେ, ତାର ଫୁଲ୍ ବଡିଟା ଦେଖମା, ଦେଖୁନ୍। ଇଟା ଆସିବା ତାର ଫୁଲ୍ ବଡିଟା। ୱାଓ, ଗ୍ରୀନ୍, ରେଡ୍, ବ୍ଲାକ୍ ରେ କାମ ହେଇଛେ। ତାର ମାନେ ୟୁନିକ୍ କଲର କମ୍ବିନେସନ ରେ ନେଇକିରି ପଲେଇ ଆସିଛନ୍ ଖାସ୍ ଆପଣମାନଙ୍କର ଲାଗି। ଇଟା ବି ସେଇ ସେମ୍ 5500। 5500 ଟଙ୍କା ପଡ଼ବା। ଠିକ୍ ଶୁନଲେ, ଜଲଦି ଜଲଦି ଇଟା ବୁକିଂ କର, ନାଇଁ ତ ଇ ସବୁ ଶାଢ଼ୀ collection out of stock ଅଛେ। ମାତ୍ର ଗୁଟେ ଗୁଟେ ପିସ୍ ତିନିଟା ଅଛେ। ଜଲଦି ଜଲଦି ଅର୍ଡର କଲେ। ଦେଖ, ଯେନ୍ ମାନେ ବି ଇନୁ ଡାନ୍ସ ବଗେରା କରବା ଲାଗି ବି ନେବାର କେ ଚାହୁଁଛ, ଦେଖ, ଇ ତାକର ଦୁକାନ ରେ ଇନୁ ସବୁ ଶାଢ଼ୀ କଲେକ୍ସନ ଆଭେଲେବଲ୍ ଅଛେ। ଜଲଦି ଜଲଦି ଭିଜିଟ କର, ନାଇଁ ତ ଅନଲାଇନ ମଙ୍ଗ, ନାଇଁ ତ ଇ ସବୁ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ ଆଉଟ୍ ଅଫ୍ ଷ୍ଟକ୍ ହେଇଯିବା। ଇଟା ବି ପଡ଼ବା ମାତ୍ର 5500 ଟଙ୍କା। ଫେର୍ ଦେଖମା, ଦେଖୁନ୍। ଆମେ ଡବଲ ବର୍ଡର ର କିଛି ଦେଖମା। ଡବଲ ବର୍ଡର ଶାଢ଼ୀ ଦେଖୁନ୍, ଡବଲ ବର୍ଡର ଶାଢ଼ୀ ଦେଖମା, ସେଟା ଫେର୍ ମାଛ ଧଡ଼ି ଉପରେ, ଠିକ୍ ଶୁନଲେ। ବହୁତ ସୁନ୍ଦର ଆଞ୍ଚଲଟେ ପାଇଗଲେ ନା। ଦେଖୁନ୍, ବହୁତ ବଢ଼ିଆ ୟୁନିକ୍ ୟୁନିକ୍ ପ୍ୟାଟର୍ନ ର ଶାଢ଼ୀ କଲେକ୍ସନ ଆଜି ଇନୁ ଦେଖାଉଛନ୍। କୋଣାର୍କ ଡିଜାଇନ, ଟ୍ରେଡିସନାଲ ଡିଜାଇନ ଉପରେ ପଲେଇ ଆସିଛେ ଇନୁ ଖାସ୍। କପର ସଲଫେଟ୍ ବ୍ଲୁ ସାଙ୍ଗେ ରେଡ୍ ର କଲର କମ୍ବିନେସନ। ଇଥିର ପ୍ରାଇସଟା ଆସବା 6000 ଟଙ୍କା। 6000 ଟଙ୍କା ପଡ଼ବା। ଦେଖୁନ୍, ଇଥିର ପ୍ରାଇସଟା। ଇଟା ରାମା ଗ୍ରୀନ ରେ ବ୍ଲାକ୍। ଦେଖୁନ୍, କେତେ ସୁନ୍ଦର, ତାର ମାନେ ୟୁନିକ୍ କଲର, ୟୁନିକ୍ ବେଲେ ୟୁନିକ୍ ଡିଜାଇନ, ୟୁନିକ୍ କଲର ପାଇବେ ଖାସ୍ ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ନୁ। ଦେଖୁନ୍, ତାର ଆଞ୍ଚଲର ଲୁକ୍ ଦେଖୁନ୍, କେତେ ସୁନ୍ଦର ଆଞ୍ଚଲଟେ ପାଇଯାଉଛନ୍, ବହୁତ ବଢ଼ିଆ ଡିଜାଇନ। ଆଉ ତାର ଫୁଲ୍ ବଡିଟା ଦେଖମା, ବହୁତ ବଢ଼ିଆ ଇନୋ ତାର ଫୁଲ୍ ବଡିର ୱାର୍କ ବି ଦେଖୁନ୍, ବହୁତ ସୁନ୍ଦର କାମ କରା ହେଇଛେ। ମାନଙ୍କର କାମ ଅଛେ, କୋଣାର୍କର ଅଛେ, ଟେରାକୋଟାର ଚକ୍ର ବନିଛେ। ଚକ୍ର ବି ବନା ହେଇଛେ। ଏଟା ବି ସେମ୍ 6000 ଟଙ୍କା। 6000 ଟଙ୍କାରେ ଇ ଶାଢ଼ୀ କଲେକ୍ସନ ପାଇଯିବେ ଆପଣ ଖାସ୍ ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ନୁ। ରାନୀରେ ବ୍ଲୁ। ଦେଖୁନ୍, ରାନୀରେ ଇନୋ ବ୍ଲୁର, ରୟାଲ ବ୍ଲୁର କଲର କମ୍ବିନେସନ ରେ, ସେଟା ବି ଡବଲ ବର୍ଡର ଶାଢ଼ୀ। ତାର ଆଞ୍ଚଲର ଲୁକ୍ ଦେଖୁନ୍, ମାଛ ମାଛ ବଲିଆ ଇନୋ କରା ହେଇଛେ। ଆଉ ତାର ଫୁଲ୍ ବଡିଟା ଦେଖମା, ଦେଖୁନ୍, ଇଟା ଆସିଯିବା ତାର ଫୁଲ୍ ବଡିଟା, ବହୁତ ସୁନ୍ଦର କାମ। ଆଉ ଇଥିର ବି ପ୍ରାଇସଟା ଆସବା ମାତ୍ର 6000 ଟଙ୍କା। ଆଉ ଯେନ୍ ମାନେ ବି ମୋର୍ ଭିଡିଓରେ ଅନଲାଇନ କିନବାର୍ କେ ଚାହୁଁଛନ୍ ତ ଜଲଦି ଜଲଦି ଇନୋ ସ୍କ୍ରିନଶଟ ପଠ, ସ୍କ୍ରିନରେ ଶୋ କରୁଥିବା ନମ୍ବରରେ, ନା ତ ଇ ସବୁ ଶାଢ଼ୀ କଲେକ୍ସନ ଆଉଟ୍ ଅଫ୍ ଷ୍ଟକ୍ ହେଇଯିବା। ମନ୍ଦିରର ଡିଜାଇନ ଅଛି। ହଁ, ରୟାଲ ବ୍ଲୁରେ ରେଡ୍ ର କଲର କମ୍ବିନେସନ। ଆଉ ତାର ଆଞ୍ଚଲର ଲୁକ୍‌ଟା ଦେଖମା, ଦେଖୁନ୍। ଇଟା ଆସିଯିବା ତାର ଆଞ୍ଚଲର ଲୁକ୍‌ଟା। ଆଉ ତାର ଫୁଲ୍ ବଡିଟା ଦେଖମା, ଦେଖୁନ୍। ଇଟା ହେବା ତାର ଫୁଲ୍ ବଡି। ଇଟା ଆସିଯିବା ତାର ଫୁଲ୍ ବଡିର ଲୁକ୍‌ଟା ଦେଖୁନ୍, ବହୁତ ବଢ଼ିଆ କାମ କରା ହେଇଛେ। ଆଉ ଇଟା ବି ସେଇ ସେମ୍ ପ୍ରାଇସ୍ ପଡ଼ବା। ଇଟା 6000 ଟଙ୍କା। 6000 ଟଙ୍କା ପଡ଼ବା। ଫେର୍ ଦେଖମା ଆମେ ଆହୁରି ସୁନ୍ଦର ସୁନ୍ଦର କଲେକ୍ସନ, ଭିଡିଓରେ ଲାଷ୍ଟ ତକ୍ ଜୁଡ଼ି ଥାଉନ୍। ଦେଖୁନ୍, ସେଇ ଡବଲ ଧଡ଼ିରେ ନ୍ୟୁ ପ୍ୟାଟର୍ନ, କଲର କମ୍ବିନେସନ ଆର୍ ନୂଆ ଡିଜାଇନ। କେତେ ବଢ଼ିଆ ନୂଆ କଲର କମ୍ବିନେସନ ରେ ଦେଖୁନ୍। ପିଙ୍କ ରେ ପର୍ପଲ। ହଁ, ପିଙ୍କ ରେ ପର୍ପଲ କଲର ର ଇନୋ କଲର କମ୍ବିନେସନ ରେ ନେଇକରି ପଲେଇ ଆସିଛନ୍ ବହୁତ ସୁନ୍ଦର। ଇଟା ତ ଷ୍ଟାଣ୍ଡାର୍ଡ ବର୍ଡରରେ ଦେଖିଥିବେ ପ୍ରାୟ, ଆମେ ନେଇକିରି ପଲେଇ ଆସିଛୁଁ ଡବଲ ଧଡ଼ି ଉପରେ ଦେଖୁନ୍। ଡବଲ ଧଡ଼ି ଉପରେ। ଆଉ ଇତାର ରେଟଟା ରହେବା 6500 ଟଙ୍କା। 6500 ଟଙ୍କା ରହେବା। ଇଥିର MRPଟା ଦେଖୁନ୍। ଫେର୍ ଦେଖମା। ଇଟା କଲର କମ୍ବିନେସନ, କଲର। ତାର ଇଟା କଲର ଅପସନରେ ପଲେଇ ଆସୁଛେ ଦେଖୁନ୍। ଆଉ ସେମ୍ ଡିଜାଇନ ହେ। ସେମ୍ ଡିଜାଇନ ହେ, ଲାଇଟ୍ ବ୍ରାଇଟ୍ କଲର କମ୍ବିନେସନରେ ଅଛେ। ଆଉ ବହୁତ ବଢ଼ିଆ ବି ଲାଗବା। ଦେଖୁନ୍, ଇଟା ଆସିଯିବା ତାର ଆଞ୍ଚଲର ଲୁକ୍ଟା, ଆଉ ତାର ଫୁଲ୍ ବଡିଟା ଦେଖମା ଦେଖୁନ୍। ଇଟା ହେବା ତାର ଫୁଲ୍। ଫୁଲ୍ ବଡିଟା ଦେଖୁନ୍, ବହୁତ ସୁନ୍ଦର କାମ କରାହେଇଛେ। ଇଟା ବି ସେମ୍ 6500 ପଡ଼ବା। 6500ରେ ଦେଖୁନ୍, ଅଫିସିଆଲ କଲରଟେ ପାଇ ଯାଉଛନ୍। ଫେର୍ ଦେଖମା ଆମେ ଆଜି। ଆଉ ଗୁଟେ କୋଣାର୍କ ଡିଜାଇନରେ। ଇଟା ଦେଖମା କୋଣାର୍କ ଡିଜାଇନ, ଡବଲ ଧଡ଼ିରେ ସ୍ପେଶାଲ କଲେକ୍ସନ, ଯେନ୍ଟା କି ଟ୍ରେଡିସନାଲ ଡିମାଣ୍ଡିଂ ଶାଢ଼ୀ ଏ। ଦେଖୁନ୍, ତାର ଆଞ୍ଚଲର ବି ଲୁକ୍ ଦେଖୁନ୍, କେତେ ସୁନ୍ଦର ଆଞ୍ଚଲଟେ ପାଇ ଯାଉଛନ୍। ବହୁତ ବଢ଼ିଆ ଡିଜାଇନ, ଗର୍ଜିୟସ୍ ପ୍ୟାଟର୍ନ କାମ କରାହେଇଛେ। ଆଉ ଇଟା ଆସିଯିବା ତାର ଫୁଲ୍ ବଡି, ଦେଖୁନ୍ କେତେ ସୁନ୍ଦର ଲାଗବା ଯେ। ଇଟା ପଡ଼ବା 7500 ଟଙ୍କା। ଇଟା ଆସିଯିବା 7500 ଟଙ୍କା। ଦେଖୁନ୍, ବହୁତ ବଢ଼ିଆ ଡିଜାଇନ। ଫେର୍ ଦେଖମା ଦେଖୁନ୍। ମିଲନ ଡିଜାଇନ। ମିଲନର ଶାଢ଼ୀ କଲେକ୍ସନ ଦେଖମା ଦେଖୁନ୍। ଧଡ଼ି କାମ କାମ ସାଙ୍ଗେ ହେଇଛେ ଇନୁ, ବହୁତ ବଢ଼ିଆ ଡିଜାଇନଟେ। ଆଉ ତାର ଆଞ୍ଚଲର ଲୁକ୍ ଦେଖୁନ୍, ବହୁତ ଖାସ୍ କରାହେଇଛେ। ଆଉ ତାର ଫୁଲ୍ ବଡି କେତେ ସୁନ୍ଦର, ଇନୁ ମନ୍ଦିର ଡିଜାଇନଟେ ଇନୁ କରାହେଇଛେ ଦେଖୁନ୍। ଆଉ ତାର ଫୁଲ୍ ବଡିଟା ଦେଖମା ଦେଖୁନ୍, ବହୁତ ବଢ଼ିଆ ଡିଜାଇନ। ଇଟା ଆସିଯିବା ତାର ଫୁଲ୍ ବଡିର କାମଟା, ବହୁତ ବଢ଼ିଆ ଫିନିସିଂ ସହିତ ଚିପେଷ୍ଟ ବର୍ଡରରେ ପାଇ ଯାଉଛନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଧଡ଼ି କାମ କାମ ସାଙ୍ଗେ। ଆଉ ଇଥିର ପ୍ରାଇସଟା ଆସବା? ଇଟା 10,000 ଟଙ୍କା। 10,000 ଟଙ୍କା ପଡ଼ବା। ଖାଲି ଫେର୍ ଦେଖମା ଆମେ, ଫେର୍ ଦେଖମା ଭିଡିଓର ଲାଷ୍ଟ କଲେକ୍ସନ ଗୁଟେ। ହଁ। ଇଟା ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ। ହଁ, ବହୁତ ବଢ଼ିଆ। ଷ୍ଟାର ସପ୍ଟା ଉପରେ କାମ ହେଇଛେ। ଷ୍ଟାର ସପ୍ଟା ଉପରେ ଷ୍ଟାଣ୍ଡାର୍ଡ ବର୍ଡର, ଧଡ଼ି କାମ କାମ ସାଙ୍ଗେ ଦେଖୁନ୍, ବହୁତ ସୁନ୍ଦର ଡିଜାଇନଟେ। ଆଉ ଆଞ୍ଚଲ ବି ପୁରା ଖାସ୍ ରହେବା ଦେଖୁନ୍। ଇଟା ଆସିଯିବା ତାର ଆଞ୍ଚଲର ଲୁକ୍ଟା ଦେଖୁନ୍, ବହୁତ ବଢ଼ିଆ କାମ କରାହେଇଛେ ତାର ଆଞ୍ଚଲରେ, ବହୁତ ବଢ଼ିଆ ଡିଜାଇନ। ଆଉ ତାର ଫୁଲ୍ ବଡିଟା ବି ଷ୍ଟାର ସପ୍ଟାରେ ପଲେଇ ଆସିଛେ ଦେଖୁନ୍। ଇଟା ଆସିଯିବା ତାର ଫୁଲ୍ ବଡିଟା। ଆଉ ଇଥିର ପ୍ରାଇସଟା ଆସବା? ପ୍ରାଇସ୍ ପଡ଼ବା 12,000 ଟଙ୍କା। 12,000 ଟଙ୍କା ଇତାର ପ୍ରାଇସ୍ ପଡ଼ବା। ଆଉ ଇଟା ଥିଲା ଆମର ଭିଡିଓର ଲାଷ୍ଟ କଲେକ୍ସନ। ଆଉ ବି ଅଛେ ଭଲ୍ ଭଲ୍ ଡିଜାଇନ ମାନେ, ଯେନ୍ଟା 8000, 9000, 10,000, ହଁ, 11,000 ତକର ଇ ଉପରେ ସବୁ ଅଛେ। ଆଚ୍ଛା। 5000, 6000 ଭିତରେ ଇନେ ସବୁ ପ୍ରାଇସ୍‌ର ତାର ମାନେ ଆଭେଲେବଲ୍ ଅଛେ। 4000 ତକର ଇନେ ଅଛେ। ହଁ। ଇନେ 6, 7, 8 ହେତ୍କିର ଅଛେ। ହଁ। ତାରପରେ କମ୍ କମ୍ ରେଟ୍‌ର ଶାଢ଼ୀ ମାନେ ବି ଅଛେ, ସିଆଡ଼େ ବି ଅଛେ, ଯେନ୍ଟା ଆମର 3000, 3200 ତକର ସେ ରେକ୍‌ରେ ଅଛେ। ହଁ, ସବୁ ତାର ମାନେ ସବୁ ରେଞ୍ଜର ଶାଢ଼ୀ ତାଙ୍କର ଦୁକାନରେ ଆଭେଲେବଲ୍ ଅଛେ। ଦେଖୁନ୍, ଷ୍ଟାର ସପ୍ଟା ନୁ ନେଇକିରି ଧଡ଼ି ସପ୍ଟା, ଇନୁ ପେରେ ପେରେ ମଡେଲରେ ଡିଜାଇନ, ଆର୍ ଛଅ ବର୍ଡର, ସାତ ବର୍ଡର, ଆଠ ବର୍ଡର ନୁ ଧରିକିରି ଡବଲ ଧଡ଼ି, ସବୁ ଶାଢ଼ୀ ତ ଆପଣମାନେ ଦେଖି ସାଇଲେନ। ଆଉ ଯେନ୍ ଶାଢ଼ୀ କଲେକ୍ସନ ଇ ଭିତରୁ ମନକେ ଲାଗୁଛେ ଆପଣମାନକୁ, ତ ସ୍କ୍ରିନରେ ଶୋ କରୁଥିବା ନମ୍ବରରେ ସ୍କ୍ରିନଶଟ ପଠାବେ, ଦାଦା ଘରେ ଆପଣମାନକୁ ସବୁ ଡିଟେଲ୍ସଟା ଦେଇଦେବେ। ଆର୍ ଆପଣମାନେ ଯଦି ଅନଲାଇନ୍ ପ୍ରୋସେସ୍ ଯଦି ଇନୁ ଜାନବାର୍ କେ ଚାହୁଁଛନ୍, ତ ଅନଲାଇନ୍ ପ୍ରୋସେସଟା ହେଲା, ଆମେ ଶୁନମା ଚାଲୁନ୍ ଦାଦା ଘରନୁ। ତାଙ୍କର ଅନଲାଇନ୍ ପ୍ରୋସେସଟା ହେଲା କି ଯେନ୍ ବି ଶାଢ଼ୀ ଆପଣମାନକୁ ମନକେ ଲାଗୁଥିବା, ସ୍କ୍ରିନରେ ଶୋ କରୁଥିବା ନମ୍ବରରେ ସ୍କ୍ରିନଶଟ ପଠାବେ, ତାର ଫୁଲ୍ ଡିଟେଲ୍ସଟା ଆପଣମାନକୁ ଦେଇଦେବେ। ସେ ଶାଢ଼ୀ କଲେକ୍ସନ୍ ଆଭେଲେବଲ୍ ଥିବା ବେଲେ ଆପଣମାନକୁ ପହେଲା ପେମେଣ୍ଟ କରବାର୍ ଲାଗି ପଡ଼ବା, କାଣା କି ତାଙ୍କର କୋଡ୍ ଆଭେଲେବଲ୍ ନାଇଁନ। ପହେଲା ପେମେଣ୍ଟ କରବେ, ପ୍ରାଇଭେଟ୍ ଦ୍ୱାରା, କୋରିୟର ଦ୍ୱାରା ପାଇଯିବେ ଆପଣମାନେ ଶାଢ଼ୀ କଲେକ୍ସନ୍, ବେଫିକର ହେଇକିରି ରହେବେ। ତ ଆଜିର ଶାଢ଼ୀ କଲେକ୍ସନ୍ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଭଲ୍ ଲାଗିଥିଲେ ଲାଇକ୍ ଆଉ ସେୟାର ଆଉ ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ତ ଆଜିର ଲାଗି ଏତ୍କି, ଦାଦା ବିଦାୟ ଦଉନ୍। ନମସ୍କାର।